ଜୁହାର, ମୁଇଁ ସସ୍ମିତା, ମୋର୍ SBL Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଘରେ ସମସ୍ତେ ଭଲ୍ ଅଛୁଁ ମା ସମଲେଇଙ୍କ ଦୟାରୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ଥିଲା ସଣ୍ଡେ ଦିନର ଭିଡିଓ। ଦେଖୁନ୍, ଇଟା ମୁଇଁ ଗଞ୍ଜେ ବସେଇଥିଲି ଚିନି ପାଏନ୍, ଚିନି ପାଏନ୍ ବେଲେ ସେ ଚା ଚିନି ଯେନ୍ ନାଇଁ କରସନ୍ କେଁ, ଚିନି ରସ୍, ସେଟା ବସେଇଥିଲି। ଆଉ ସିଆଡ଼େ କଢ଼େଇ ବସେଇଥିଲି, ତେଲ୍ ବସେଇଥିଲି ବରା କରବାର୍ ଲାଗି, ମୁଗ୍ ବରା। ମୁଇଁ ଆଉ ମୁଗ୍ ବରା କଲା ବେଲେ ଆଉ ଭିଡିଓ ନାଇଁ ବନେଇନ, ବରା ଛାଣଲା ବେଲେ। ଇଟା ସୀତା ବରା ବୁରି ସବୁ କରି କୁରା କରି ଇଟା ମହାପ୍ରଭୁ ଠାନେ ରଖିନେଇଥିଲି ନ, ମହାପ୍ରଭୁଙ୍କ ନିକେ ନେବାର୍ ଲାଗି। ଇଟା ଦେଖ, ଆମ ଘର୍ ପାଖର୍ ଗୁଟେ ନାନୀଟେ ଇଟା ବାଢ଼ୁନ୍ ଗନ୍ଥି ଦେଉଛନ୍ ଆମର୍‌ଟା ଇଟା। ମୋର୍ ଶାଶୁ ମା ଇଟା ଖେତୁ କାଟି ଆନିଥିଲେ ବାଢ଼ୁନ୍, ବେଲେ ଇଟା ବନେଇ ନଉଛନ୍ ବାଢ଼ୁନ୍। ଦେଖ କେନ୍ତା ବାଢ଼ୁନ୍ ଗନ୍ଥୁଛନ୍ ଯେ। ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ନଉଛେଁ। ଆମର୍ ସେ କୁକୁର୍‌କେ ଦେଖ, ସିଆଡ଼େ ଅଛି। ଆଉ ଦେଖ, ଇଟା ମୋର୍ ଶାଶୁ ମା, ଇଟା ସେଟା ସେ କାଣା କାଣା ଛଡ଼ାସନ୍, ମୁଇଁ ତ ନାଇଁ ଜାନେ। ଏଟା ସବୁ ଛଡ଼େଇ ଛଡ଼େଇ ଦଉଥିଲେ ବେଲେ ତାପରେ ହେଟା ଗନ୍ଥୁଥିଲେ। ଆଉ ସିଆଡ଼େ ମୋର୍ ଡେଢ଼ ଶାଶ୍ ବସିଛନ୍। ଦେଖ, କିଏ କିଏ, ଆଘ କାଲର୍ ଲୋକ୍ ତ ବାଢ଼ୁନ୍ ଗନ୍ଥି ଜାନୁଥିଲେ, ଏବେ ଆଜିକାଲି ଭୁଆସେନ୍ ମାନେ ଆଉ ହେତ୍କି କଥା ଜାନୁଛନ୍ କେଁ? ହଁ, କିଏ କିଏ ଜାନୁଛନ୍ କହୁନ୍ ତ, ବାକି ପ୍ରାୟ ଲୋକ୍ ନାଇଁ ବି ଜାନବାର୍। ମୁଇଁ ତ ନାଇଁ ଜାନେ ବାଢ଼ୁନ୍ ଗୁନ୍ଥି। ହଁ, ବାକି ମୋର୍ ମା ନିକେ ବାଢ଼ୁନ୍ ଗୁନ୍ଥୁଥିଲା ବେଲେ ଆମେ ଛୋଟ୍ ବେଲେ ଦେଖୁଥିଲୁଁ। ମୋର୍ ବାପା ବି ହେନ୍ତା କାଟି ଆନି ଦିଅନ୍, ଟାଉନ୍‌ରେ ରହେଲେ ବି ନିକେ ଆମେ, ମୋର୍ ବାପା ବି ହେନ୍ତା ଆନି ନିଅନ୍ ବେଲେ ମୋର୍ ମା ଗନ୍ଥି ବେଲେ ଦେଖିଛୁଁ। ମୋର୍ ମା ବି ବହୁତ୍ କିଛି ଶିଖିଛେ କହୁନ୍ ତ। ଦେଖ, ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ, ଏନ୍ତା ଜିନିଷ୍ ଭଲ୍ ଲାଗ୍ସି ଦେଖବାକେ। ବାଟିଗୁଡ଼ାକ ବାଟ ସୁତରେ। ହଁ। আগর বাট। ହଁ। ଇଟା ଛାଡ଼ି ଦେଇଛନ୍। ଇଟା ଗଏଁଠ୍ କଚୋର୍ ନାଇଁ କରି ହେଟା। ଇ ଗଏଁଠଟା। ଗଏଁଠଟା ଭାଙ୍ଗଲା କେନ? ହେଟା ଭାଙ୍ଗିଦେବ। ପରୁ ଚାର୍ ଗଜ୍ ମନ୍ଥିଲି ଯେ ମୋର୍ ହାତ୍ ଫୁଲିଗଲା। ଇଟା ବେଲେ ମୁଇଁ ବାହାରଲି ଦୁଇ ଗଜ୍, ଫେର୍ ପରିୟର୍ ଘିନିଥିଲି, ବାଟିମୁଡ଼ାନ ମୁଇଁ ଅନେଇ କହିଥିଲି, ସେତ୍କି ବେଲକି 40 ଟଙ୍କା ଲେଖା। ହଁ। ବେଲେ ଫେନ୍ ଆମର୍ ଭୁଆସେନ୍ ଆଏଲା ବେଲା କି, ଏ ଝିଅ, ବାନ୍ଧି ଅଛି କେନ୍ ଦିଅ ପରେ ମୋର୍ ଶାଶ୍ ଘିନ୍ ଦେବି, ଆର୍ ବାନ୍ଧି ଅଛି ଦିଅ ବେଲା। ହଁ। ଅଛି ନି, ହେ ଘିନ୍ ଦେବା, ବାନ୍ଧି ମୁଇଁ ଫେନ୍ ଆନ୍ମି। ଆନ୍ମି କେଁ? ହଁ। ସେ ତ ହୁଁ କଲେ, ଏ ବହୁ ତୋତେ ବାଟ୍ ଦେଖୁଛେଁ ବେଲେ, ଖୋସନୁ ଧର୍, ନାଇଁ ଥିବା ଛିଟିଆ ବେଲେ ଭଞ୍ଜି ଆନ୍ମି ଯା ବସ୍। ଦେଖ, ଇଟା ସରିଗଲା ବାଢ଼ୁନ୍ ଗୁନ୍ଥା। ବାଢ଼ୁନ୍ ଗନ୍ଥି ଗୁନ୍ଥା କରି ଇଟା ଦେଖ ଗୁରହଉଛନ୍ ବାଢ଼ୁନ୍‌କେ। ଆମ ଘରେ ବାଢ଼ୁନ୍ ନାଇଁ ନ, ସରିଯାଇଛେ। ଆମର୍ ପୁରା ଏତ୍କିଟେ ଏରିଆ ଅଛେ କିନି ବନ୍ଧାବାର୍ କେ ବେଲେ, ଆଉ ଗୁହାଲ୍ ଫେର୍ ଅଛେ ବନ୍ଧାବାର୍ କେ ବେଲେ, ଜଲ୍ଦି ଜଲ୍ଦି ଆମର୍ ଘରେ ବାଢ଼ୁନ୍ ଟିକେ ସରିଯାଏସି। ବେଲେ ବାଢ଼ୁନ୍ ନାଇଁ ଥେଁ ଘରେ, ବିକି ବୁକା ବି ଇହାଦେ ନା ଆନବାର୍। ବେଲେ ହେଟା ମୋର୍ ଶାଶୁ ମା ଯାଇଥିଲେ ଖେତ୍‌କେ, ଖେତୁ ଇଟା ଆନିଛନ୍ ବାଢ଼ୁନ୍, ଆଉ ଇଟା ଗନ୍ଥେଇ ବୋଲଛନ୍, ତାମାନେ ନାଇଁ ଜାନନ୍ ବେଲେ ଇଟା ଗନ୍ଥେଇ ବୋଲଛନ୍ ଅଲଗା ଲୋକେ କହୁନ୍ ତ। ବେଲେ ଇ ନାନୀ ଆମ ଘର ପାଖର, ଇଟା ଆସିଥିଲେ ଗନ୍ଥବାର୍ ଲାଗି। ଦେଖ, ଗନ୍ଥି ଗୁନ୍ଥା ନେଲେ, ଇଟା ବାନ୍ଧି ନେବେ, ଇଟା ଟିକେ ଇଟା ଖରାରେ ଶୁଖେଇ ନେବ, ଶୁଖିଲେ ତାପରେ ବନ୍ଧାବ ବୋଲୁଛନ୍। ମୁଇଁ ଭିଡିଓ କରିଥିଲି, ବାକି ନାଇଁ ଜାନି ନାନୀ। ଦେଖ। ଇଟା ସନ୍ଧ୍ୟା ହେଇଥିଲା ନ, ଏଦିନ ରାତି ଇଟା। ଆମର୍ ଗାଁରେ ନିକେଁ ଝିଅମାନେ ଇଟା ଖୁଦୁରୁକୁଣୀ କରସନ୍। ଦେଖ, ଇଟା ବେଲଦର୍ ପଡ଼ାଟା, ଆଉ ଆମର୍ ଧୋବାପଡ଼ା ଥିନ୍ ବି କରସନ୍, ବାକି ସେନ୍କେ ନିକେଁ ଯାଇ, ସେନ ବି ଭିଡିଓ ବନେଇଥିଲି, ବାକି ସେ ଭିଡିଓଟା କେନ୍ତା ହେଲା ଯେ ଡିଲିଟ୍ ହେଇଗଲା କହୁନ୍ ତ। ଇଟା ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ନେଇଛେଁ, ଦେଖୁନ୍। କେତେଟି ଝିଅମାନେ ପୁରା ପୂଜା କରସନ୍। ଆଉ କୃଷ୍ଣଗୁରୁ ଫେର୍ ରାତି ଆନସନ୍, ଝିଅମାନେ ରାତି ଉସିନ୍ଦ୍ରା ହେସନ୍ କିନି, ଉଜାଗର ହେସନ୍ ବେଲେ। ଇଟା ଦେଖ, କାକା ଘରର୍ ମୁରହି ମିଲ୍ ଇଟା। ମୁଇଁ ଇଟା ଆସିଥିଲି ବେଲେ ଇଟା ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ। ମୁରହି ସରି ବସଲାନ, ସରି ତ ନାଇଁ ଅଛେ ବୋଲ। ଇଟା ଯେନ୍ ଦେଖ, କେଡ଼େ କେଡ଼େ ପ୍ୟାକେଟ୍ ପୁରା ବାନ୍ଧିକି ରଖିଛନ୍ ଇଟା। ମୁରହି ରାତି ଭଜା ହେସି, ସକାଲେ ବିକା ହେସି। ରାତି ବେଲେ, ରାତିରେ 3-4 ବଜେନୁ ଆସିକରି ଭାଜସନ୍ ମୁରହି। ଦେଖାମି, ଯେନ୍ ଦିନ ମୁରହି ଭାଜୁଥିବେ ସେତେବେଲେ ଦେଖାମି ଆପଣମାନଙ୍କୁ। ଦେଖୁନ୍, ବାଡ଼ା ଚେକା ହେଇଛେ, ଇଟା ପଟା ଚେକା ହେଇଛେ, ତାନୁ ଆଗକେ ଛିଙ୍ଗଲି କରି ଗଲେ ଯାଇକିର୍ ବେଲେ ମୁଇଁ ନାଇଁ ଯିବାର୍ ନ ଆଗକେ ସିଆଡ଼କେ। ସେ ଭିଡିଓ ମାନେ ତ ଦେଖିଲେ, ସେଟା ଥିଲା ସଣ୍ଡେ ଦିନର ଭିଡିଓ, ଆଉ ଇଟା ହଉଛେ ଶନିବାର ଦିନ ଭିଡିଓ। ଇଟା ବାବୁକେ ବହୁତଟେ ଜର୍ ହଉଥିଲା କନ୍ ତ, ବେଲେ ଇଟା ନେଇଥିଲୁ ଆମେ ଅତାବିରା ଡକ୍ଟର ନିକେ। ବେଲେ ସେନ ଡକ୍ଟର କହିଲେ ଛାତିନ କଫ ବେଶୀ ହେଇଯାଇଛେ, ବେଲେ ଖାସି ବହୁତଟେ କରୁଛେ କି ନି, ବେଲେ କଫ ବହୁତଟେ ହେଇଯାଇଛେ କହିଲେ। ଆଉ ହେଟା ସେ ଆମର୍ ତାର ହାଫ୍ ଦେଲେ, ସେ ମେସିନ୍ ଦ୍ୱାରା, ବେଲେ ନିକେ ହେଟା କଫ କ୍ଲିୟର୍ ହେବା ବୋଲିକରି। ବେଲେ ସେନ ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ନେଇଛେଁ। ଦେଖୁନ୍, ଇଟା ବସିଛେ ଦୁଷ୍ଟ ପୁରା ବିଲକୁଲ। ଉଷୋ ବୋଲେ ପୁରା ବିଲକୁଲ ଉଷୋ ଖାଏ ନାଇଁ, ସବୁ ଉଷୋ ପୁରା ଉକଲେଇ ନେସି ପୁରା। ବେଲେ ଇଟା ନେଇଥିଲୁ ସେନକେ। ଦେଖୁନ୍, ଛୁଆମାନଙ୍କର୍ ନ ପୁରା ମରିଯିବ ପୁରା। ଇଟା କେନ୍ତା କରି ହଁ କହେଲା ଯେ, ନାଇଁ ତ ନାଇଁ କହେସି କହୁନ୍ ତ। ଜାଣା ବି କର୍ମୁ ବେଲେ ନିକେ ନାଇଁ କହେସି। ଇଟା ବସିଥିଲା କଲେ, ବାକି ଇଟା ତାକେ ଭଲ୍ ଲାଗୁଥିଲା ମତେ ଲାଗୁଛେ। ଯଦି ମୋର୍ ଭିଡିଓରେ କେହି ନୂଆ ଅଛନ୍ ବେଲେ ଲାଇକ୍ ଆଉ ସେୟାର କରିନେବେ। ଆଉ ସବସ୍କ୍ରାଇବ୍ କରିନେବେ। ଦେଖୁନ୍, ଇଟା ଆମେ ଡକ୍ଟରଖାନାନୁ ଇଟା ଘରକେ ଏଥର ଆସ୍ମୁ।